ଫାଡ଼ମା କେଁ ଇଟା? ହଁ। ଦେଖୁନ୍, କାଣା ବାହାରିବା? ଥିବା ଖାଇଟା। କାଁଟା? ସେଇଟା। କାଣା ଥିବା? ଫଟୋ ଘିଚବା ସେ ଥିବା ବଡ଼ି। ତ ହେଲୋ ସାଙ୍ଗମାନେ, କେନ୍ତା ଅଛ ସବୁ? ଆର୍ ଗୋଟେ ମୋର୍ ନୂଆ ବ୍ଲଗ୍ ଭିଡ଼ିଓରେ ସବକେ ସ୍ୱାଗତ। ଚାଲ ଆସ ଦେଖମା। ତ ଏବେ ଫ୍ଲିପକାର୍ଟ ବାଲା ଫୋନ୍ କରିଥିଲା, ପାର୍ସଲ୍ ଗୋଟେ ଯେନ୍ଟା ମଙ୍ଗା ହେଇଛେ, ତ ଆନି ଯିମା। ଦୁକାନେ ଥିଲି ଏଇଟା ମୁଇଁ, ଏବେ ଫୋନ୍ କଲାକେ ଦୁକାନ ବନ୍ଦ କରି କରି ଯିବା ପଡ଼ବା ପାର୍ସଲ୍ ଆନି। ତ ଚାଲ। ଆସି କରି ଜୁଗିଛୁଁ ଏଇନା ଫ୍ଲିପକାର୍ଟ ବାଲାକେ, କେତେବେଲେ ଆସ୍ବା ଯେ। ଆଣିମ୍ ଛକରେ ଆସିକରି ଜୁଗିଛୁଁ। ଫୋନ୍ କଲାକେ ପଲେଇ ଆଇଲୁ ଆମେ। ପାର୍ସଲଟା ଆସିଯାଇଛେ ଫାଇନାଲି ଫ୍ଲିପକାର୍ଟ ନିକେ। କିଛି ନାଇଁ ସେ, ଏ ସେଲ୍ଫି ଷ୍ଟିକ୍। ହେନ୍ତା ତ ନାଇଁ ଲାଗ୍ବା ମତେ। ଫୋଲ୍ଡିଂ କଲେ ଛୋଟ ଏକା ହେବା ଯେ, ହେଥିର୍ଲାଗି। ଅଛେ, ଅଛେ। ସରି। ଫାଇନାଲି ଆମର ଫ୍ଲିପକାର୍ଟ ଯେନ୍ଟା ଅର୍ଡର କରାହେଇଥିଲା, ଆସିଯାଇଛେ। ଘରକେ ଯାଇ ଘରେ ଅନବକ୍ସିଂ କରବା। ଏଇଟା ଗୋଟେ ଶାଲ୍ ଗୋଟେ କରିଛି। ଏଟା ଗୋଟେ ଚା ବିକବୁ ନା, ଏଇଟା ଜବର ଗରମ, ହାୟ ଲାଗବା ଏଇଟା। ଏ କମଲ ଗୋଟେ ଏଇଟା ମଗେଇଛେ, ଆମର ବାବୁ ଗୋଟେ। ଏଇଟା ମଜା। ଏଇଟା ଗୁଟେ ପାର୍ସଲ ଗୁଟେ ସାଙ୍ଗେ ମଗା ହେଇଥିଲା ବୋଲେ ଏଇଟା ଚେକ୍ କଲା, ଚିରି ଚୁରା ହେଇଛେ କେ ବୋଲି କରି, ଆର୍ ଢାକି ଢୁକା ହେଇ ସାରଲା ଏଇଟା ସବୁ ଭଲ। ତ ପାର୍ସଲ ଆସି ଯାଇଛେ, ଆର୍ ଇଟା ଆମେ ଘର୍ ଯାଇକରି ଅନବକ୍ସିଂ କର୍ମା। ଘର୍ ଯିମା। ପହଞ୍ଚି ଗଲୁ ଘର୍, ପାର୍ସଲ ଅଛେ, କାଣା ହେଇଥିବା କହି ଦେଖ। ଇଟା ଆମର୍ ଛୁଟକି ବରା ଯାଇଥିଲେ ସ୍କୁଲ, ସାଙ୍ଗେ ଧରି ଆନଲି ସେମାନକେ ବି। ଏଟା କାଣା ହେଇଥିବା କହି ଦେଖ। ସେଟା କହିବି କେ? କାଣା ହେଇଥିବା ଏଇଟା? ଫଟୋ ଘିଚବା ଠେଙ୍ଗା ବାଡ଼ି। ଏ ବା, ଫଟୋ ଘିଚବା ଠେଙ୍ଗା ବାଡ଼ି। ଫଟୋ ଘିଚବା ଠେଙ୍ଗା ବାଡ଼ି ବୋଲେ କାଟା? ତ କାଟମା ଏଇଟା? ହଁ। ଚକୁ ହେନ ଅଛେ, ଆନ ତ। କାଟମା ଟିକେ, ଦେଖମା। କାଁଟା ବାହାରୁଛେ ଯେ? କାଁଟା ବାହାରିବା ଯେ? ଅଲଗା କାଁଟା ନାଇଁ ବାହାରି ଯାଉ ନା। ତ ଫାଡ଼ମା। ଫାଡ଼ମା କେଇଟା? ହଁ। ଦେଖୁନ୍, କାଣା ବାହାରିବା? ଥିବା ଖାଇଟା। କାଁଟା? ସେଇଟା। କାଣା ଥିବା? ଫଟୋ ଘିଚବା ସେ ଠେଙ୍ଗା ବାଡ଼ି। ଫଟୋ ଘିଚବା ଠେଙ୍ଗା ବାଡ଼ି ବୋଲଛେ, ହେଟାକେ ସେଲ୍ଫି ଷ୍ଟିକ୍ କହେସନ୍। ହେଲା, ଏଟା କେନ୍ତା କରି ଫାଡ଼ି ନି ହେବା ଯେ। ଯେନ୍ ଫାଡ଼ି ଦେଇଛେ। ହଁ, ଫାଡ଼ ତମେ। ଓକେ, ଦେଖୁନ୍ କାଣା ବାହାରିବା ଯେ, ହେଲା। ଖୁଲି ହେଲା। ଖୁଲି ହେଲା। ଇଟା, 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 ଇଟା କାଟ, ଇଟା, ଇଆଡ଼େଟା। ଇଟା, ଇଟା, ଇଆଡ଼େ କାଟ, ଇଆଡ଼େ ଏନ୍ତା କାଟ। ହଁ, ଏନ୍ତା। ହେଲା। ଏନ୍ତା କଟଲା, ଆର୍ ଗୋଟେ କେନ୍ ଆଡ଼େ ଲଟକିଛେ ନା? ଇଆଡ଼େ। ହଁ, ଇଟା କାଟ। ଇଟା ଆର୍ କେନ୍ତା କାଟବ? ଇଆଡ଼େ। ହଁ, ଏନ୍ତା କାଟ, ଏଟା ଉଲ୍ଟିଆ କାଟଲୁ, ଏନ୍ତା ସିଧା କାଟ, ଏନ୍ତା ସିଧା, ସିଧା। ଏନ୍ତା, ହଁ, ଇ ପାଖେ କାଟ। କାଟି ବି ନି ଜାନବା। ହଁ, ବାସ୍, ଏନ୍ତା, ଏନ୍ତା, ଏନ୍ତା। ଏନ୍ତା। ଅଲଗା କିଛି ନାଇଁ ବାହାରୁନ, ଆମେ ଯେନ୍ଟା ମଗେଇଛୁ ସେଟା ଏକା ବାହାରିଲେ ଭଲ୍ ଲାଗ୍ବା। ତ ଓକେ, ଏଟା ଦେଖିପାରୁଥିବ। ଦେଖ। ଆମର୍ ନାନୀ ଠିକ୍ କହେଲା, ବାକି ଫଟୋ ଘିଚବା ଠେଙ୍ଗା ବାଡ଼ି ବୋଲଛେ। ଏଟା ଫଟୋ ଘିଚବା ଠେଙ୍ଗା ବାଡ଼ି ନାଇଁ, ଏଟା ହେଲା ସେଲ୍ଫି ଷ୍ଟିକ୍। ଏଟା ଧର ତ। ଓକେ, ଦେଖ, ପଡ଼ି ପଡ଼ି ଯାଇସି, ଭାଙ୍ଗି ଯାଇସି। ୱାଓ। ତ ଠିକ୍ ଠାକ୍ ଲାଗୁଛେ ମକେ, ବାକି ଟିକେ ହାଲକା ଏନ୍ତା ଲାଗୁଛେ। ଦେଖୁଁ। ଇଟା କାଁ ପେପର? ନ୍ୟୁଜ୍ ପେପର ପଢ଼ି ଦେ। ନ୍ୟୁଜ୍ ପେପର ନାଇଁ, ଇନର୍ ତା କେନ୍ତା କେନ୍ତା ୟୁଜ୍ କରବାଟା କାଣା ହେଟା ଥିସି ବୋଧେ। ତ ଦେଖି ପାରୁଥିବ, ସେଲ୍ଫି ଷ୍ଟିକ୍, ଏଟା ଲାଇଟ୍ ଗୁଟେ ଲାଗିଛେ। ଆରୁ ଇନେ ମୋବାଇଲ ଆଡଜଷ୍ଟ କରି ହେସି। ଆର୍ କାଣା ଥିଲା? ଚାର୍ଜର କେବୁଲ ଗୁଟେ ଥିଲା, ଚାର୍ଜର କେବୁଲ। ଆର୍ ଏଟା ଅଛେ, ଇନେ ସୁଇଚ୍ ଅଛେ। ତ ମୋବାଇଲ ଟିକେ ଲଗେଇ କରି ଦେଖମା କେଁ? ସେ ମୋର୍ ପୁରୁଣା ମୋବାଇଲ ଅଛେ, ଆନ୍ ତ ଲଗେଇ କରି ଟିକେ ଦେଖମା। ଭଲ୍ ଲାଗୁଛେ, ଠିକ୍ ଅଛେ। ଲେକିନ୍ ଲଗାବାର ବାକି ଅଛେ। ଲଗାମା, ଏଟା ଲଗେଇ କରି ଟିକେ ଟ୍ରାଏ କରି ଦେଖମା। ନାଇଁ, ହେଟା ନାଇଁ, ଇ ମୋବାଇଲ କେ ଏକା ଲଗେଇ କରି ଦେଖୁଁ। ତ ଟିକେ ଫିଟିଂ କରିଛୁଁ, କ୍ୟାମେରା ହଲି ପାରେ। ଫିଟିଂ କରି ଦେଖମା। କେନ୍ତା ଫିଟିଂ ଏଟା ଦେଖୁଁ। ଦେଖ, ବଢ଼ିଆ ହେଇପାରେ। ହଁ, ବଢ଼ିଆ ହେଇପାରେ। ବାପରେ। ଏବେ ପଡ଼ି ଯାଉଛି। ଏନ୍ତା କରି। ଓକେ, ଓକେ। ବଡ଼ ନାଇଁ ହୁଏ ନା। ଆରେ ବଡ଼ ହେସି। ଏ ବୁଆ। ବେଶୀ ଟାଇଟ୍ ଲାଗୁଛେ ଏଟା ଟିକେ। ମୋବାଇଲ ଦେଖ। ତିନ ଲୋକ ଘିଚମା। ନାଇଁ, ଏଟା ହେବା ନା, ଟାଇଟ୍ ଥିଲେ ମୋବାଇଲ ନାଇଁ ପଡ଼େ ନା, ନାଇଲେ ପଡ଼ି ପୁଡ଼ା ଯିବା। ଏଟା ଘିଚ ତ ପ୍ରାଚୀ। ହଁ, ବାସ୍ ହେତ୍କି, ହେତ୍କି, ହେତ୍କି ଧର, ହେତ୍କି ଧର, ହେତ୍କି ଧର। ଛାଡ଼। ତ ଖାଲି ହସବାଟା ନାଇଁ କିଛି। ଠିକ୍ ଠାକ୍ ଲାଗୁଛେ ଏବେ। ହେତ୍କି ବେଲେ ହାତେ ଧରିଥିଲୁ ବୋଲେ ମୋବାଇଲ ଟିକେ ହଲି ହୁଲା ଯାଉଥିଲା, ଏବେ ମସ୍ତ ଅଛେ। କି ନାଇଁ? ହଁ। ଏବେ କମ୍ଫର୍ଟେବଲ୍ ବି ଲାଗୁଛେ ଭିଡ଼ିଓ କରବାର୍ ଲାଗି। ଆରାମ ସେ ଏବେ ବନାମା। ଏବେ ହାତେ ଧରବାକେ ନାଇଁ ପଡ଼େ। ହଁ, ଏଟା ହାତେ ଧରବାକେ ନାଇଁ ପଡ଼େ ନା। ଯେନ୍ ଆଡ଼େ ବି ରୋଟେଟ୍ କଲେ ହାତେ ଧରବାକେ ପଡ଼ବା, ଲେକିନ୍ ସେ ହେଲେ ମୋବାଇଲ କେ ତ ହାତେ ନାଇଁ ଧରୁ, ଇ ଷ୍ଟିକ୍ ରେ ଧରମା। ଠିକ୍। ଏବେ ଟାଇଟ୍, ଏଟା ଟିକେ ଟାଇଟ୍ କରି କରି ଏଟା ଫୋଲ୍ଡିଂ କେନ୍ତା କଲେ ଲମ୍ବା ହେସି। ବାପରେ। ଏଟା ତ ଘିଚିଥିତା ବସ ଲମ୍ବା ହେଇଥିତା। ଭଲ୍ ଲାଗୁଛେ ଏଇଟା। ହଁ। ଏକ ନମ୍ବର ଅଛେ। ମତେ ତ ଭଲ୍ ଲାଗଲା ଏଇଟା। ଆରାମ ସେ ହେତ୍କି ବେଲେ ମୋବାଇଲ କେ ଧରି କରି ଏନ୍ତା କରି ଫଟୋ ବି କରି ନାଇଁ ହଉଥାଇ, ତ ଏବେ ଆରାମ ସେ କରି ହେବା। ଖାଇ ହାତେ ଧରଲେ ବି। ତମେ ଯୋ ଏବେ ଗାଧି ଗୁଧା ଯିବ, ସ୍କୁଲରୁ ଆଇଲ। ଦେଖଲ ତ କାଣା ବାହାରିଲା ଯେ? ଯେନ୍ଟା କହିଥିଲୁ ସେଟା। ହଁ, ତୁଇ ତ କହିଥିଲୁ ଫଟୋ ଖିଚବା ଠେଙ୍ଗା ବୋଲଥିଲୁ। ଏଟା ଠେଙ୍ଗା କେ? ଆର୍ ତମେ ଉଠ କାଟା ନେ ବସେଇ ଦେଇଛ। ମୋବାଇଲ ରଖିଦେ ଘରେ। ତ ଠିକ୍ ଠାକ୍ ଲାଗୁଛେ। ହଁ। ଭଲ୍ ଅଛେ ଏବେ। ଫିର୍ ନେକ୍ସଟ ବ୍ଲଗ କର୍ମା ଏବେ। ଗଲେ ବି ନେଲା ଆରାମ ସେ। ହଁ, ପିକନିକ୍ ଗଲେ ଆରାମ ସେ। ଏବେ ଭିଡ଼ିଓ ବ୍ଲଗ ବନାବାର୍ ଲାଗି ଭଲ୍ ଲାଗେ ଏବେ। ଏଟା ଛତ ଯାତ ନା, ଖୁବ୍ ସୁନ୍ଦର ହେବା ଫଟୋ ଘିଚବାକେ। କିଛି ନାଇଁ ହୁଇଲେ ନା ବାବୁ? ଟିକେ ଏଇଟା ହାଲକା ହାଲକା ଲାଗୁଛେ ଟିକେ, ଏଇଟା ଖାଲି ଧରି କରି ଟିକେ ଦେଖି ଦେଖ। ଧର, ବନା ଧର, ହେ ଦେଖ। ହଁ, ଦେଖି ଦେଖ, କିନରେ ଦେଖ। ଭଲ୍ ଅଛେ। ଭଲ୍ ଅଛେ। ଆର୍ ପ୍ରାଚୀ ଖୁସ୍ ହେଇଗଲା ଏଇଟା ଦେଖିକରି। ଏବେ ସେ ବି ଭିଡ଼ିଓ ବନାବା। ମୁଇଁ ବନାମି ଭିଡ଼ିଓ ଯେ ସେନା ଆଏବା ସେ। ଟିକେ ଟିକେ ବ୍ଲଗ ଭିଡ଼ିଓ ମାନକେ, ଘରର୍ ଯେତେ ବ୍ଲଗ ଭିଡ଼ିଓ ବନାଲା ବେଲେ ସେ ବି ଆଏବା। ଏବେ ଖୁସ୍ ହେଇଯିବା ସେ ବି। ତ ଫାଇନାଲି ବଢ଼ିଆ ଅଛେ ଆମର ଷ୍ଟିକ୍, ସେଲ୍ଫି ଷ୍ଟିକ୍ ଯେନ୍ଟା। ଆରୁ ଆମର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ଲାଇକ୍ କରବ ଆର୍ କମେଣ୍ଟ କରବ। ଚલો।